ଛାତକେ ଆସିକିନା ଦେଖୁଛେଁ ଯେ ବର୍ଷା ଆସୁଛେ। ମୁଇଁ ଜାନି ବି ନାଇଁ ଥାଇ ଯେ ଆଜି ବର୍ଷା ଆସୁଛେ ବୋଲିକିନା। ये सब क्या देखना पड़ रहा है? अच्छा है मैं अंधा ହ୍ୟାଲୋ ଗାଇସ୍, ଉଠୁ ଉଠୁ ମୁଇଁ ଆଜି ଭାବଲି ଯେ ଭ୍ଲଗ୍ ଗୋଟେ ଆଜି ବନେଇଦେବି ବୋଲିକିନା। ତ ଚାଲ ଷ୍ଟାର୍ଟ କର୍ମା। चलिए शुरू करते हैं। ମୋବାଇଲକେ ଭଲ୍ ଜାଗାନେ ରଖିଦେଲି ଆଉ କମଲକେ ସାଇଜ୍ କରବାର୍ ନେ ଲାଗି ପଡ଼ଲି। କମଲ ସାଇଜ୍ କିନା ରଖି ସାରଲା ପରେ କିଚେନ୍ ରୁମ୍ ଆଡ଼େ ଯିବି ବୋଲି ଭାବଲି। ଆରୁ କିଚେନ୍ ରୁମ୍କେ ସିଧା ପଲାଲି। କିଚେନ୍ ରୁମ୍ ନେ ଦେଖୁଛେଁ ଯେ ବର୍ତନ ଯାକ ସବୁ ଅସ୍କରା ହେଇଯାଇଛି। ମୋର୍ ମୁଡ୍ ପୁରା ଖରାପ୍ ହେଇଗଲା। ତାପରେ ଛାଡ଼ି ଦେଇକିନା ଛାତ ଆଡ଼େ ଯିବି ବୋଲି ଭାବଲି। କବାଟ ଖୋଲିକିନା ଚପଲ ପିନ୍ଧାପୁନ୍ଧି କଲି ଆରୁ ସିଧା ଚାଲଲି ଛାତକେ। ଛାତକେ ଆସିକିନା ଦେଖୁଛେଁ ଯେ ବର୍ଷା ଆସୁଛେ। ମୁଇଁ ଜାନି ବି ନାଇଁ ଥାଇ ଯେ ଆଜି ବର୍ଷା ଆସୁଛେ ବୋଲିକିନା। ଛାତକେ ଆସ୍ଲାକେ ଏକା ସବୁ ଜାନ୍ଲି। ତାର୍ ପରେ ଭାବଲି ବର୍ଷା ଭିଜ୍ଲେ ଭଲ୍ ନାଇଁ ବୋଲିକିନା, ବର୍ଷା ଭିଜ୍ଲେ ଜର୍ ଜୁରା ଆସ୍ବା ବୋଲିକିନା ଭାବଲି ଆର୍ ସିଧା ତଲ୍କେ ପଲେଇ ଆଇଲି। ତଲ୍କେ ଆସିକିନା ବର୍ତନ ଧୁଇବାର୍ ଲାଗି ଷ୍ଟାର୍ଟ କଲି। ମକେ ଟିକେ ଦେଖ, କେନ୍ତା ବର୍ତନ ଧୁଇମି। तड़प तड़प के इस दिल से आह निकलती रही, मुझको सजा दी प्यार की, ऐसा क्या गुनाह किया तो लुट गए, हाँ लुट गए, तो लुट गए हम तेरी मोहब्बत में, तड़प तड़प के। ତ ବର୍ତନ ଧୋଇବାରଟା ସରିଗଲା। ବାଏ ବାଏ, ଆର୍ ଗୋଟେ ଭ୍ଲଗ୍ ନେ ଭେଟ୍ ହେମା।